ଆମର୍ ଚାଷୀ ଭାଇମାନଙ୍କର୍ ଲାଗି ସରକାର ଆରମ୍ଭ କରିଛନ୍ ସିଏମ୍ କିଷାନ ଯୋଜନା, ମାନେ କାଲିଆ ଯୋଜନାକେ ନାଁ ଚେଞ୍ଜ କରିକି ସରକାର ଆରମ୍ଭ କଲେ, ଯାହାକି ସିଏମ୍ କିଷାନ ବୋଲି। ଆଉ ଇ ଯୋଜନା ମାଧ୍ୟମନେ ପ୍ରତ୍ୟେକ ବର୍ଷ ଚାଷୀ ଭାଇମାନକେ 2000-2000 ଟଙ୍କା ଲେଖା 4000 ଦିଆଯାଉଛେ ଆଜ୍ଞା। ଗୋଟେ ହେଲା ଆପଣଙ୍କର ଅକ୍ଷୟ ତୃତୀୟା, ଆଉ ଗୋଟେ ରହୁଛେ ଆପଣ ନୂଆଖାଇରେ, ମାନେ ନୂଆଖାଇରେ 2000, ଅକ୍ଷୟ ତୃତୀୟାରେ 2000, ଟୋଟାଲ ମିଶିକରି ହଉଛେ ଆପଣଙ୍କର 4000 ଟଙ୍କା ଆପଣକେ ଦିଆଯାଉଛେ ଆଜ୍ଞା। ହେଲେ ଇ ଭିତରୁ କେନ୍ ଚାଷୀମାନେ କଟି ଯାଇଛନ୍, ଆପଣଙ୍କର ନାଁ ଅଛେ କି ନାଇଁ ନ, ଆପଣ ନିଜର ମୋବାଇଲ ମାଧ୍ୟମରେ ହିଁ ଆପଣ ଚେକ୍ କରିପାରବେ। ଆପଣକେ ଆଉ କିଛି କରବାକେ ନାଇଁ ପଡ଼େ, କୌଣସି ସିଏସସି ସେଣ୍ଟରକେ ବି ଆପଣକେ ଯିବାକେ ନାଇଁ ପଡ଼େ। ତ ଆସନ୍, ମୁଇଁ ବତେଇ ଦଉଛେ ଆପଣକେ କେନ୍ତା ହିସାବେ ଆପଣ ନିଜର ମୋବାଇଲରେ ଚେକ୍ କରିପାରବେ। ତାର ସଙ୍ଗେ ସଙ୍ଗେ ଆଗାମୀ ଦିନରେ ଆପଣ ଯେନ୍ 2000 ଟଙ୍କା ଲେଖା ସରକାର ଦଉଛନ୍, ସେଟା ବି ଆପଣ ପାଇପାରବେ। ତ ସେଥିଲାଗି ଆପଣମାନେ ପହଲା କରି ଦେଖୁଥିବେ ବୋଲେ ନିହାତି ଭାବରେ ଚ୍ୟାନେଲକେ ସବସ୍କ୍ରାଇବ୍ କରିଥିବେ, କାଏଁ ଯେ ଏଇଟା ହଉଛି ଆପଣଙ୍କର ଭରସାମନ୍ଦ ୟୁଟ୍ୟୁବ୍ ଚ୍ୟାନେଲ, ଯେନ୍ ଚ୍ୟାନେଲ ମାଧ୍ୟମରେ କି 15 ଦିନେ ପଛେ ଗୋଟେ ଭିଡ଼ିଓ ପାଇବେ, କିନ୍ତୁ ଚାଷୀମାନଙ୍କର ସଠିକ୍ ଖବର ହିଁ ଆମର ଏଇ ଚ୍ୟାନେଲ ମାଧ୍ୟମରେ ଆପଣ ପାଇପାରବେ। ତ ସେଥିଲାଗି ଆପଣ କାଏଁ କରବେ, ଆପଣଙ୍କର ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରବେ। ବ୍ରାଉଜର ଓପନ୍ କରି ସାରିଲା ପରେ ଇନେ ଆପଣ ଲେଖବେ ସିଏମ୍ କିଷାନ, ଆଉ କିଛି ଲେଖବାର ନାଇଁ ପଡ଼େନ ଆପଣକେ, କେବଳ ସିଏମ୍ କିଷାନ ଲେଖିକରି ପଲେଇ ଆସବେ। ଇନେ ଯେନ୍ଟା କି ଗଭର୍ନମେଣ୍ଟ ଅଫିସିଆଲି ୱେବସାଇଟ୍ ହେ, ଇନେ ଯେନ୍ଟା କି ଆସିଯିବା। ଇଟା ଦେଖନ୍, ଆପଣ ଯେତେବେଲେ ଏଇ ୱେବସାଇଟ୍କେ ଆଉଛନ୍, ଆପଣକେ ଥ୍ରୀ ଡଟ୍ ଯେନ୍ ଦଉଛେ କ୍ରସ୍ ଚିହ୍ନା, ଇଟା ଆପଣ ସିଲେକ୍ଟ କରବେ, କାଟିଦେବେ। କାଟି ଦେଇ ସାରିଲା ପରେ ଦେଖନ୍ କାଏଁ କରବେ, ଆପଣକେ ବହୁତ ପ୍ରକାର ଅପସନ୍ ଦେବା। ଇ ଭିତରୁ ଗୁଟେ ରହୁଛି ଆପଣଙ୍କର ପିଏମ୍ କିଷାନ, ଆଉ ଗୁଟେ ରହୁଛି ଆପଣଙ୍କର ସିଏମ୍ କିଷାନ। ତାପରେ ରହିଲା ଥ୍ରୀ ଡଟ୍, ତାପରେ ରହିଲା ଆଜ୍ଞା ଲଗ୍ଇନ୍ କରନ୍ତୁ। ଇ ତିନ୍ ଚାରଟା ଅପସନ୍ ଭିତରୁ ଆପଣ କାଏଁ କରବେ, ଏଇ ଯେନ୍ ଥ୍ରୀ ଡଟ୍ ଚିହ୍ନା ଦେଇଛେ, ପାଞ୍ଚ ଚିହ୍ନା ଦେଇଛେ, ଇ ଜାଗାନ ଆପଣମାନେ କ୍ଲିକ୍ କରବେ ଆଜ୍ଞା। ହେଲେ କ୍ଲିକ୍ କରୁଛନ୍, ଆପଣକେ ବହୁତ ପ୍ରକାର ଅପସନ୍ ଦେବା: ଆମ ବିଷୟରେ, ଯୋଜନା ନିୟମାବଳୀ, ହିତାଧିକାରୀ ତାଲିକା, ଚାଷୀଙ୍କ ନିମନ୍ତେ, ଯୋଗାଯୋଗ ଏବଂ ବହୁତ ପ୍ରକାର ଅପସନ୍ ଆପଣକେ ଦଉଛେ। ଇ ଭିତରୁ ଆପଣ କାଏଁ କରବେ, ହିତାଧିକାରୀ ତାଲିକା, ମନେ ରଖନ୍, ଇନେ ହିଁ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଦେଖନ୍, ଆପଣକେ ଦୁଇ ପ୍ରକାର ଅପସନ୍ ଦେବା। ଗୋଟେ ହେଲା ପିଏମ୍ କିଷାନ, ଆଉ ଗୋଟେ ରହିଲା ଆପଣଙ୍କର ସିଏମ୍ କିଷାନ। ମାନେ ଦୁଇଟା ଗଭର୍ନମେଣ୍ଟ ତରଫରୁ ଇ ୱେବସାଇଟ୍ରେ ଆପଣ ପାଇପାରୁଛନ୍, ଯାହାକି ପିଏମ୍ କିଷାନ ଲିଷ୍ଟ ବି ପାଇପାରୁଛନ୍ ଆଉ ସିଏମ୍ କିଷାନ ଲିଷ୍ଟ ବି ଆପଣ ପାଇପାରୁଛନ୍। ତ ଯେହେତୁ ମୁଇଁ ଆପଣକେ ବତଉଛେଁ ସିଏମ୍ କିଷାନ ଯୋଜନାର ଲିଷ୍ଟଟା, ତ ଆମେ କାଏଁ କର୍ମା, ସିଏମ୍ କିଷାନ ଯୋଜନା ଲିଷ୍ଟ ଉପରେ ଆମେ ସିଲେକ୍ଟ କର୍ମା। ତ ଯେତେବେଲେ ଆପଣ ସିଲେକ୍ଟ କରୁଛନ୍, ଦେଖନ୍, ଇନେ ଆପଣକେ ବତାବା ଡିଷ୍ଟ୍ରିକ୍ଟ। ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଥିବା, ସେ ଡିଷ୍ଟ୍ରିକ୍ଟଟା ଇନେ ଆପଣ ସିଲେକ୍ଟ କରବେ। ଚାଲନ୍, ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦଉଛେଁ। ତାପରେ ରହୁଛେ ଆପଣଙ୍କର ଅଗଲପୁର ଦେଇଦେମା। ତାପରେ ରହେଲା ଆପଣଙ୍କର ଯେନ୍ଟା କି ଜିପି, ଆପଣ ଯେନ୍ ଗ୍ରାମ ପଞ୍ଚାୟତ ଥିବେ, ସେ ଗ୍ରାମ ପଞ୍ଚାୟତଟା ସିଲେକ୍ଟ କରବେ। ମନେ ରଖନ୍, ଆମେ ଦେଲୁ ଡିଷ୍ଟ୍ରିକ୍ଟ, ବ୍ଲକ, ତାପରେ ଜିପି, ମାନେ ଜିପି ୱାଇଜ୍ର ଲିଷ୍ଟ ସବୁ ଆସିଯିବା। ତାପରେ ରହୁଛି ଆପଣଙ୍କର ଭ୍ୟୁ ଦେଇଛେ ଅପସନ୍ଟା, ତ ଇନେ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ଆପଣଙ୍କୁ ଦୁଇ ପ୍ରକାର ଅପସନ୍ ଦେଖାବା। ସବୁଠାରୁ ଧ୍ୟାନ ଦିଅନ୍ ଆଜ୍ଞା, ଇନେ ଆପଣଙ୍କର ରହୁଛେ ଡାଉନଲୋଡ୍ ଏସ୍ଏମ୍ଏଫ୍, ମାନେ ଇଟାର ଅର୍ଥ ହଉଛେ ସ୍ମଲ୍ ମାର୍ଜିନାଲ ଫାର୍ମର। ମନେ ରଖନ୍, ଇଟା ହଉଛେ କେବଳ ଚାଷୀମାନଙ୍କର ଲିଷ୍ଟ। ଆଉ ଇଟା ଦଉଛେ ଏଲ୍ଏଏଚ୍, ମାନେ ତାର ଅର୍ଥ ହଉଛେ ଯେନ୍ଟା କି ଯେନ୍ମାନଙ୍କର ଭୂମିହୀନ ଅଛନ୍, ଯେନ୍ମାନଙ୍କର ଭୂମିହୀନ ଚାଷୀରେ ଯେନ୍ମାନେ ଆବେଦନ କରିଛନ୍, ସେମାନଙ୍କରଟା କେବଳ ଏଲ୍ଏଏଚ୍ରେ ଦେଖାବା, ଆଉ ଯେନ୍ମାନେ ଚାଷୀରେ ଅଛନ୍, ସେମାନଙ୍କରଟା ଇଟା କେବଳ ଏସ୍ଏମ୍ଏଫ୍ରେ ଦେଖାବା ଆଜ୍ଞା। ତ ସେଥିଲାଗି ଆପଣ ଚାଷୀରେ ଦେଖବାର୍ ଲାଗି ଚାହୁଁଛନ୍ ବୋଲେ ଇ ଯେନ୍ ପିଡିଏଫ୍ ଚିହ୍ନାଟା ଦଉଛେ, ତ ଇ ଚିହ୍ନାନ ଆପଣ ସିଲେକ୍ଟ କରବେ ଆଜ୍ଞା। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଯେତେବେଲେ ଆପଣଙ୍କ ସାମ୍ନାରେ ଓପନ୍ ଅପସନ୍ ରହିଯିବାନ, ତ ଇ ଓପନ୍ ଅପସନ୍କେ ଆପଣ ସିଲେକ୍ଟ କରବେନ। ଯେତେବେଲେ ଆପଣମାନେ ଓପନ୍ କରୁଛନ୍, ଓପନ୍ କଲା ପରେ ସିଏମ୍ କିଷାନ ଆଇଡି ରହୁଛେ, ଭିଲେଜ, ତାପରେ ନିଜର ନାମ, ଇ ସବୁ ଡିଟେଲଟା ଆପଣ ଗୁଟେ ଗୁଟେ କରି ଆପଣ ଚେକ୍ କରିପାରବେ। ଆପଣ ଗାଁର ଯେତେ ବି ଲୋକମାନେ ଅଛନ୍, ସମସ୍ତଙ୍କରଟା ଇନେ ଏନ୍ତା କରି ସବୁ ଦେଖବା ଲାଗି ପାଇପାରବେ। ମାନେ ଗୁଟେ ଇ ଲିଷ୍ଟରେ ହିଁ ଆପଣ ସମସ୍ତଙ୍କରଟା ନିଜର ଗାଁର ଯେତେ ଅଛେ ସବୁ ଦେଖିପାରବେ। ଇଟାର ସଙ୍ଗେ ସଙ୍ଗେ ଆପଣ ଅଲଗା ଗାଁର ଲୋକଟା ବି ଆପଣମାନେ ଦେଖିପାରବେ ଆଜ୍ଞା। ତ ସେଥିଲାଗି ଆପଣମାନେ ଏନ୍ତା ହିସାବେ ନିଜର ନିଜର ମୋବାଇଲ ମାଧ୍ୟମରେ ଆପଣମାନେ ଚେକ୍ କରିପାରବେ। ହଁ, ଆଉ ଗୁଟେ କଥା ମନେ ରଖନ୍, ଏବେ ସିଏମ୍ କିଷାନ ଯୋଜନାଟା ଆଉ ଥରେ ଆରମ୍ଭ ହେଇଯାଇଛେ। ଆପଣମାନେ ଚାହିଁଲେ ନିଜର ମୋବାଇଲ ମାଧ୍ୟମରେ ଆପଣମାନେ ଆବେଦନ କରିପାରବେ। ତ ସେଥିଲାଗି ଆପଣମାନେ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରନ୍। ଯଦି ଆପଣମାନେ ନୂଆଟା ଆବେଦନ କରବା ଲାଗି ଚାହୁଁଛନ୍ ବୋଇଲେ ମତେ ନିହାତି କମେଣ୍ଟ କରନ୍, ତାର ଅନଲାଇନ୍ ଭିଡ଼ିଓଟା ମୁଇଁ ବନେଇଦେମି, ଯେନ୍ଟା କି ଆପଣ ନିଜର ମୋବାଇଲ ମାଧ୍ୟମରେ ହିଁ ଆପଣମାନେ ଆବେଦନ କରିପାରବେ। ଆବେଦନ କରବା ଲାଗି ହେଲେ ଦେଖନ୍, ଆପଣକେ ଆଧାର କାର୍ଡ଼ ସଙ୍ଗେ ମୋବାଇଲ ନମ୍ବର ଲିଙ୍କ୍ ଥିବା କଥା, ଆଉ ଜମିବାଡ଼ି ଯଦି ଅଛେ ବୋଇଲେ ଚାଷୀରେ ଆପଣମାନେ ଆବେଦନ କରିପାରବେ। ତ ସେଥିଲାଗି ଆପଣମାନେ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରବାର ଜରୁରୀ। ତାର ସଙ୍ଗେ ସଙ୍ଗେ ଦେଖନ୍, ଯଦି ଆପଣମାନେ ଭୂମିହୀନରେ ଯଦି କରବା ଲାଗି ଚାହୁଁଛନ୍ ବୋଇଲେ ଆପଣଙ୍କର ପାଖେ ନିହାତି ଭାବରେ ଜବ୍ କାର୍ଡ଼ଟେ ଥିବା କଥା, ଆଉ ଯେନ୍ ଜବ୍ କାର୍ଡ଼ଟା ରଖିଛନ୍, ସେ ଜବ୍ କାର୍ଡ଼ରେ ଆପଣ ଇ-କେୱାଇସି କରିଥିବା କଥା। ମାନେ ଜବ୍ କାର୍ଡଟା ଚାଲୁଥିଲେ ଏକା ଆପଣମାନେ ଯାହାକି ଭୂମିହୀନ ଲାଗି ଆବେଦନ କରବେ, ନାଇଁ ହେଲେ ଆପଣ କରି ନାଇଁ ପାରନ୍। ଇ କଥା ଗୁଟେ ମନେ ରଖିଥଉନ୍ ଆଜ୍ଞା। ତାପରେ ରହିଗଲା, ଯଦି ବି ଆପଣ ଭୂମିହୀନରେ ଯଦି ଆବେଦନ କରିଦେଇଛନ୍ ଆର୍ ଆପଣଙ୍କର ଜବ୍ କାର୍ଡଟା ଯଦି ଡିଆକ୍ଟିଭ୍ ହେଇଗଲାନ, ମାନେ ଜବ୍ କାର୍ଡଟା ଯଦି ଆପଣଙ୍କର ବନ୍ଦ ହେଇଯାଇଛେ ବଏଲେ ଆପଣ ସିଏମ୍ କିଷାନ ଯୋଜନା ଆପଣ ଯେତେ ପାଇଥିଲେ ବି, ଗୁଟେ କିସ୍ତି ପାଇଥିଲେ ବି, ନେକ୍ସଟ କିସ୍ତି ଆପଣମାନେ ପାଇ ନାଇଁ ପାରନ୍। ଇ କଥା ଗୁଟେ ନିହାତି ଭାବରେ ଆପଣ ମନେ ରଖିଥନ୍। ଆଶା କରୁଛେଁ ଭିଡିଓଟି ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା। ପହଲା କରି ଦେଖୁଛନ୍ ବଏଲେ ନିହାତି ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଥନ୍। ଯାହା ବି ଅପଡେଟ୍ ଆସବା ଆମେ ଆପଣକେ ଜଣେଇଦେମୁ, ଅତି ସୁନ୍ଦର ଭାବରେ ହିଁ ଆପଣମାନେ ଦେଖବା ଲାଗି ପାଇପାରବେ। ତ ସେଥିଲାଗି ପହଲା କରି ଦେଖୁଛନ୍ ବଏଲେ ସବସ୍କ୍ରାଇବ୍ ଗୁଟେ ଠୁକବାଟା ନାଇଁ ଛାଡ଼ବେ ଆଜ୍ଞା।